ମଏଲା କିନି, ଗାଡ଼ି ବି ହେନ୍ତା ମଏଲା। ଆମର୍ କୁହୁରିଆ, ଇ ଯୌତୁକ ଗାଡ଼ିଟା ଦେଇଛୁ ଯେ କିନି, ଯତ୍ନେ ବି ନାଇଁ ରଖି ଜାନବାର୍ ଏ ବୁଆ। ଏ ମଏଲା ଦେଖ ତ, ଛି, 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 ମୁଇଁ ବସଲେ ମୋର୍ ଶାଢ଼ୀ ଥି ନାଇଁ ଲାଗେ। ହେଁ? ଛାଡ଼, ଛାଡ଼, ଛାଡ଼। ମୁଇଁ ସବୁ କରମି ପରେ। ଆରେ, ହେତେ ବେଲୁ ଦାଁତଟା ଦେଖଉଛୁ, ଇ ଗାଡ଼ି ଗୁଡ଼ା ପୁଛି ପୁଛା ନୁହେଁ ସାରୁ? ପୁଛୁଛେ ତ ଗୋ, ବାପରେ, କେତେ ବଜାର ପୁଛମି କହ ତ, ନାଇଁ ଦିଶବାର୍ କେଁ ତମକୁ? ଯଦି ବଜାର ଯିବାର ଅଛେ କିନି, ତୁଇ ଜଲଦି ବସ୍, ଆର୍ ବଜାରକେ ଯାଇକରି ନା କାଁ ଭଡ୍ଡ ଭାଡ୍ଡ ସବୁ ଘିନା ଘୁନି କର୍ମା। ଆର୍ ହେନ ଥୁତମେ ଥୁତମା ନାଇଁ ହେବୁ କହି ଦଉଛେଁ ମୁଇଁ। ହଁ, 15 ଥର କେ ପାଛେ ଥୁତି ନାଇଁ ଜାନି କେଁ? ଶାଗ୍ ମାନେ। ଚାଲ। ତେ ମତେ ଫେରି କହୁଛୁ ତୁଇ। ହେତେ ଝଗଡ଼ା ଲାଗ, ଚାଲ। ର, ର, ର। ଫୋନଟେ ଆଇଲା ନ, ର। ହଁ, ହ୍ୟାଲୋ। ହ୍ୟାଲୋ। ହଁ, ହଁ, ହଁ। ବିଜି ଅଛ କେଁ ରେ? ହଁ, ନା, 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 ମୁଇଁ ଘରେ ଅଛେଁ, ପୁରା ଫ୍ରି ଅଛେଁ। ବଏଲେ ମୁଇଁ କାଁ କହୁଥିଲି କେଁ, ଟିକେ ଆସବ କେଁ, ବଜାର ଟିକେ ଯିମା ବୋଲୁଥିଲି। ଇହାଦେ କେଁ? ହଁ, ଠିକ୍ ଅଛେ, ମୁଇଁ ପହଞ୍ଚୁଛେଁ। ହଁ, ବଏଲେ ଜଲଦି ଟିକେ ଆସ ସିନେ। ଶୁନ୍ ତ। କାଣା? ମୁଇଁ ଟିକେ ଆଉଛେଁ। ଜାନିଥିଲି ଏନ୍ତା କରବ ବୋଲିକରି, ବୁଝଲ ତ? ଅର୍ଜେଣ୍ଟ କାମଟେ ଅଛେ ବତି ଘରେ ତ ଆମେ, ମାନେ, ଆଇମି ବେଲେ ନାଇଁ କେଁ, ଫିରି ବେଲହୁ ଯିମା ନ। ଘରେ କିଛି ନାଇଁ ନ ଗୋ ରାନ୍ଧବାର୍ ଲାଗି, କାଁ ରାନ୍ଧମି ଯେ ଖାଇବ? ବରି ପୁଟାମି କେଁ, ଚୁଟାମି ଯେ ଖାଇବ? ତୁଇ ତୋରଟା ଖାଇଦେ, ମୋରଟା ଚିନ୍ତା ନାଇଁ କର, ହେଲା, ମୁଇଁ ହେନୁ ମିଟିଂ ସାରଲେ ମୁଇଁ ଖାଇ ଖୁଆ କରି ଆଇମି, ହେଲା? ଆମେ ମନୁଷଟା କେଭେ ନାଇଁ ସୁଧରିଲା ଯ। ବେଗ୍ ଧରିତା, ବେଗ୍ ଧରିତା। ଆଇଲେ ବେଲହୁ ଯିମା, ଏଁ? ହଁ, ହଁ, ହଁ। ସୁନା ବହୁ ଗୋ ମୋର, ମୁଇଁ ତୁମର ସାନ। ତୁମେ ଏତେ ଜଲଦି ଆସବ ବୋଲିକରି ମୁଇଁ ନାଇଁ ଭାବିଥାଇ ନ। ତୁମେ ଆଗରୁ ଯଦି ମତେ ଟିକେ କହିଦିତ କିନି ବହୁ, ଯଦି ସକାଲୁ ମିସ୍ କଲ୍ ଟେ ବି କି ମେସେଜ ଫେସେଜ ଟେ ଯଦି ଦେଇଥିତ କିନି, ମୁଇଁ କେତେବେଲୁ ପଲେଇ ଆଇଥିତି, ବୁଝିଲ? ହେନ୍ତା? ହଁ ଯେ ଶୁନ ତ, ଜଲଦି ଜଲଦି ଗାଡ଼ି ମୁଡ଼ ସିନେ ଯିମା। ତୁମର ଖାଲି କହେବାର ବାକି ଥିଲା, ବୁଝିଲ ବହୁ? ହଁ। ଠାକୁର କେନ୍ତା ମୁଡ଼େ ଦେମି ଦେଖବ। ହଁ। ବସ। ହଁ। ଚାଲ। ଏ ବହୁ, ବହୁ ଗୋ ମୋର, ସୁନା ବହୁ ଗୋ ମୋର, ସୁନା ବହୁ ଗୋ ମୋର। ରୁଷା ଫୁଲା ଛାଡ଼ି ଟିକେ ଗେଲ ଘାଇ କର। ଏ ବହୁ, ବହୁ ଗୋ ମୋର, ସୁନା ବହୁ ଗୋ ମୋର, ସୁନା ବହୁ ଗୋ ମୋର। ପିଙ୍କୁ କକା, କାହେଁ ଯେ ଜିତୁର କନିଆକେ ଡେଲି ବସେଇ ବସେଇ ନଉଛେ ବେ? କଥାଟା ତ ମତେ ଠିକ୍ ନାଇଁ ଲାଗବାର୍, କାକି ଘରକୁ କହେବାକେ ପଡ଼ବା। କେତେବେଲେ ଆସବେ ସେ ମନୁଷଟା କିଏ ଜାନେ ରେ ବୁଆ। ବଜାରକେ ଯିବାର ଅଛେ, ହଁ, କେତେ ଡେରି ହେଲା। ଆରେ, ମୁଇଁ କେତେବେଲୁ ଆଇଲିନ ଆର୍ ତୁଇ ନ ଅଛୁ। କେତେବେଲୁ ଆଇଲନ? କେତେବେଲୁ ଆଇଲନ? ଘଣ୍ଟେ ହେଲାନ। ମୋର୍ ବୁହେ ଲାଜ୍ ସରମ୍ ନାଇଁ ଲାଗତା କାଏଁ ଗୋ? ହେଁ? ଦେଖ ତ ଯେ, 15 ମିନିଟ୍ ହଉଛେ ମୁଇଁ ଇ ଜାଗାକେ ଆସିଛେଁ। ହେଁ? ଆର୍ ତମକୁ ଘଣ୍ଟେ ହେଇଗଲାନ। ଏ ଶୁନ୍, ଶୁନ୍, ଶୁନ୍। ମୁଇଁ ଟିକେ ଆଉଛେଁ ରହ। କାହିଁ ଯାଉଛ? ହେ ଆଡୁ ଟିକେ ଆଉଛେଁ କଟେ। ଜାଗା ଠାନ୍ ନାଇଁ ମିଲବା ଯେ ହେନ୍ତେ ଯାଉଛ। ଇଟା କାଣା ଲେଖା ହେଇଛେ ଗା? ଶାନ୍ତି ବହୁ। 5 ବଜେ ଟିକେ ଆସବ ତ ଗୋ, କାମ ଟିକେ ଅଛେ। ଇମାନକର ଇତାର ସାଙ୍ଗେ କାଏଁ କାମ ଗା? ହଁ ନ, ବାପା ଘରକୁ ଯାଏସିଁ କହେମି। ସ୍ୱାମୀକୁ ସନ୍ଦେହ କରି ସ୍ତ୍ରୀ ସ୍ୱାମୀକୁ ଟଙ୍ଗିଆ ଚୋଟରେ ହାଣିଦେଲା। କାଣା ହେଇଗଲା ଦୁନିଆରେ ବୁଆ, ଖାଲି ନାହେଲା କଥା ମାନେ ପେପର ଥି ବାହାରଲା। ଆରେ ସନ୍ଦେହ ତ କଲୁ, ସନ୍ଦେହ କଲୁ, ହାନି ଦେବୁ ଯେ କାଣା ପ୍ରୋବ୍ଲେମଟା ସଲ୍ଭ ହେଇଯିବା କେଁ? ଦେଖିତି ତୁ କେନ୍ତା ଏ, କାଣା ଏ, ପହେଲା କନଫର୍ମ ହେଇତି ତୁ ଯେ ତୋର ସ୍ୱାମୀଟା କାଣା କହୁଛେ, କାଣା ନାଇଁ, ତାରପରେ ହାନିତି ତୁ। ହାନି ଦେଲେ ତ ତୁଇ ଯିବୁ, ଭିତରକେ ଯିବୁ। କାଣା ତୁଇ ଆର୍ ଶାନ୍ତିରେ ରହି ପାରଲୁ କାଏଁ? ଠିକ୍ ହେଲା ଗୋ ବାପା, ବୁଝଲ ତ? ହେ ତ କିନି ଟଙ୍ଗିଆ ଚୋଟ୍ କାଏ କାଣା କଲା ଆର୍ ମାଏଲା। ମୁଇଁ କିନି କେନ୍ତା ମାରିଥିତି ଜାନିଛ? ଖାଇବାର ଥି ବିଷ ଦେଇ ଦେଇଥିତି ଆର୍ ମାରି ଦେଇଥିତି, କଲେ କଲେ ମରି ଯାଇଥିତି। ଓ, ଟଙ୍ଗିଆ ଯେ ମାରଲା ଜନା ପଡ଼ିଗଲା, ଧରା ପଡ଼ିଗଲା। ହଁ। ଆର୍ ବିଷ ଦେଇଥିଲା ଜନା ନାଇଁ ପଡ଼ିଲା ବୋଲଛି। ନାଇଁ ପଡ଼ିଥିତା। ଆରେ ମା, ପହଲା ଯେ ସନ୍ଦେହ କଲା, କନଫର୍ମ ହେବାର କଥା ସେ। ହେତାର କଥା ଛାଡ଼, ବୁଝଲ ତ? ଆର୍ ଆ ଦେଖ। କାଣା ଏଟା? ଏ ମେସେଜ ମାନେ ତ। ପଢ଼ ଟିକେ, କିଏ ଏ ଯେ? ହଁ। 5 ବଜେ ଟିକେ ଆସ୍ବ ତ ଗୋ, କାମ୍ ଟିକେ ଅଛେ। ହଁ, ଏଟା କିଏ କାହାକେ ମେସେଜ କରିଛେ, 5 ବଜେ କାମ୍ ଟିକେ ଅଛେ, ଆସ୍ବ କାଁ ବୋଲିକରି। କାଁ ହେଇଗଲା ଏଟା? ଇଟା କାହାର ଫୋନ ବାପା? ଇଟା ବାବୁଟା କାଏଁ ଯେ? ତୁମର ପୁଅରଟା। କାଣା ବୋଲି ଲେଖା ହେଇଛେ ଦେଖ ତ, କିଏ ମେସେଜ କରିଛେ ଏଟା ଯେ? ଉପରେ, ଓ, ଏଟା ଶାନ୍ତି ବହୁ, ସେ ଜିତୁର କନିଆ ତ ଏଟା ଶାନ୍ତି? ହଁ, ତାକର କନିଆ। କେନ୍ସି କାମ୍ ଥିବା ରେ ମା, କେନ୍ସି, ଆମେ ଏନ୍ତେ ଭାବଲେ ହେବା କେଁ? ବୁଆ, ତୁମେ ଘରର କାମ ଛାଡ଼ି କରି ତୁମେ ପରଘର କାମ କରି ଯିବ, ଇଟା କାଁ କାମ ଗୋ? ତୁମେ ଗୁଟେ କଥା କହ ତ। ଓ, ହେନ୍ତା ହଉଛେ ଭିତରେ ଭିତରେ ଏଟା? ଆଉ କାଣା ସିନେ? ଘରର କାମ କେନ୍ତା କରବାର ଥିଲା ଯେ ନାଇଁ ବୋଲା କେଁ ତତେ? ଛାଡ଼, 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 ଯେନକେ ଯିବାର କଥା ତ ସେନକେ ନାଇଁ ଯାଇକରି ମୁଇଁ ଆସୁଛେ ଟିକେ, ଆସୁଛେ ଟିକେ ବୋଲିକରି ପଲେଇ ଯାଉଛେ, ମୁଇଁ ଜାନୁଛେ, ତାକର୍ ନିକେ ହିଁ ଯାଉଥିବାର, କେନ୍ସି ନିକେ ନାଇଁ, ବୁଝିଲ ତ? ତାହେଲେ ଭିତରେ ଭିତରେ ଏତ୍କି କଥା ହେଇଗଲାନ ବୋଲିକରି। ଆର୍ ମୁଇଁ ଜାନି ନାଇଁ ପାରବାର୍ ଗୋ ବାପା, ଏତ୍କି କଥା ହେଇଗଲାନ, କାଣା କହେମି କହ? ଭଲେ ମୋର୍ ହାତେ ମୋବାଇଲଟା ଥିଲା ଯେ କିନି, ତୁମର୍ ପୁଅ ଥୁଇଦେଲେ ବେଲେ ମୁଇଁ ଆନି ଆଇଲି। ବେଲେ ଦେଖି ପକାଲି ମେସେଜଟେ ପଲେଇ ଆଇଲାନ, କାହାର ମେସେଜ ବୋଲିକରି ଦେଖଲା ବେଲକେ ଯୋ, ଛାଡ଼, ଛାଡ଼, ଛାଡ଼। ଓହୋ, ତାର୍ ମାନେ ତୁଇ ଭାବୁଛୁ ଏଟା କିଛି ଗଡ଼ବଡ଼ଟେ ହେଲାନ ବୋଲି ଭାବୁଛୁ ବୋଲ ତ ନାଇଁ? ପୁରା ହେଲାନ ଗଡ଼ବଡ଼। ନାଇଁ ରେ ମାଇ, ମେସେଜ ଫେସେଜ କଥା ଛାଡ଼, ବୁଝଲୁ କି ନି? ଆମେ କିଛି ଗୁଟେ ତଦାରଖ କରବାରେ ପଡ଼ବା। ଆମେ, ବୁଝଲୁ କେଁ? ଇଟାର ପିଛା କର୍ମା ଟିକେ। ଆର୍ ସତ୍ କେନ୍ଟା, ମିଛ୍ କେନ୍ଟା, ଆମେ ପୁରାପୁରି ଜାନଲା ପରେ କେନ କିଛି ଗୁଟେ ସନ୍ଦେହ କରବୁ। ହଁ, ବୋଲଛେଁ ଯେ ବାପା, ତୁମେ ଚିନ୍ତା ନାଇଁ କର। ସେମାନେ ଯଦି ଆସବେ କିନି ବେଲହୁକା ଯିମୁ ଆମେ ବଜାର ଆଡ଼େ। ହଁ। ହେତେବେଲେ ତାକର ଟିକେ ଖବର ନେମି ମୁଇଁ। ଠିକ୍ ଅଛେ। ଆର୍ ମୁଇଁ ବି ଇତାର ପିଛା ଚୋର୍ ସୁତର ଲଗଉଛେଁ ମୁଇଁ, କେନ୍ସି ନା କେନ୍ସି ଆଡ଼ୁ ତ କିଛି ଗୁଟେ ସୁରାଗ ମିଲବା ନା। ନାଇଁ କଲେ ନାଇଁ ହୁଏ, ବୁଝଲ ତ? ନା ହେଲେ କିନି ଇମାନେ ନାଇଁ ସୁଧରନ୍। ହଁ, ଯେ ଏଛିନି ନୁ ତ କିଛି ନାଇଁ ହୁଅନ୍ତା। ପହେଲା ଆମେ ଦେଖୁଁ, ବୁଝଲୁ କି ନି? ହଉ, ଠିକ୍ ଅଛେ ସେନେ ବାପା। ବୋଲେ ଚାଲ, ମୁଇଁ ବଢ଼ାବଢ଼ି କରୁଛେଁ, ଖାଇବ ଚାଲ, ହେଲା? ଚାଲ, ଚାଲ, ବଢ଼ାବଢ଼ି କର। ହଁ, ଏଇଟା ବି ଆମର ସମସ୍ତଙ୍କ ବିବାହ ଦିବସ। ହଁ, କାହା ସହ କଥା ହଉଥିଲ? କାହା ସହ କଥା ହଉଥିଲ? କାହାର ସାଙ୍ଗେ କଥା ଲାଗତିବ? ଏଟା ସେ ପାର୍ଟି ବାଲେ ନାଇଁ କାଏଁ, ଇଲେକ୍ସନ ଯେନ୍ ଚାଲୁଛେ, ହେ ମାନେ ଫୋନ କରିଥିଲେ ଯେ ହେଟା କଥା ଲାଗୁଥିଲି। ବାପରେ, ତୁମର ଇଲେକ୍ସନ ନାଇଁ କହନ। ଛାଡ଼ ସେ ସବୁ କଥା। ବାହାରିଛ ତ? ବାହାରଲିନ ବେଲେ? କେନକେ ଯିମା? ବାପରେ, କେନକେ ଯିମା ଯେ ନାଇଁ ଜାନି? କେନକେ ଯିବୁ? ଏ ଭଗବାନ, କେନକେ ଯିବୁ ବୋଲଛ କାଏଁ ଗୋ? ନାଇଁ ସୋର ପଡ଼ବା? କେନକେ ଯିମା, କେନକେ ଯିମା କହେବୁ ବେଲେ କାଏଁ ନ ଗା? ମୋରଟା କାହିଁ ସୋର କରବ? ତୁମର ବହୁଟା କାନ ଯେ ସୋର କରବ, ଯେନକେ ଡାକଲେ ପଲେଇ ଯିବ ଆରାମସେ। କେନକେ? କେନକେ, କେନକେ 15 ଥର ପଚରାଲନ ଗୋ, ବଜାର ଯିମା କାଏଁ ଯେ, ସୋର ନାଇଁ ପଡ଼ବାର୍, କହିଥିଲ କାଏଁ ଯେ? ଓ, ମୁଇଁ ପୁରା ମଲା ବାଗିର୍ ପାସରି ଦେଲି ୟାର୍। ତା କରସିଁ ଯେ ବୁଆ, ଶୁନ୍ ତ। ଆଏଜ୍ ଦିନକୁ ଖାଲି ଠରି ଦେଇଥା, କାଏଲ୍ ସକାଲେ ନେକା ଯିମା, ପୁରା ନେକା ଯାଏଁ ଯାଏଁ ବଜାର, ସମ୍ବଲପୁର ନେକା ମାନେସର ସବୁ ବଜାର ପୁରା ବୁଲି ବୁଲା କରି ଆନମା, ପୁରା ମାନେ ପୁରା ଗୁଟେ ଟେମ୍ପୁ ସାମାନ ଆନମା, ବୁଝଲୁ? ହେନ୍ତା? ହଁ। ମୋର୍ ସାଙ୍ଗେ କାହିଁ ଆଜି ବୁଲବ? ତୁମର ବହୁ ସାଙ୍ଗେ ବୁଲବ କିନି? ହେତିର୍ ଲାଗି କାଲକା ମତେ ବୁଲେଇ ନେମି ବୋଲଛ? କାଏଁ ରେ ଟୁବୁର୍ ଟୁବୁର୍ ହଉଛୁ? କିଛି ନାଇଁ, କିଛି ନାଇଁ। ଯେ ଶୁନ୍, ମୁଇଁ ଯାଉଛେଁ ହେଲା। ମୋର୍ ଚାବି କାହିଁ ଗଲା? ଧରିଛେଁ। ଦେ। ଧର। ମା। କାଏଁ ଏନ୍ତା ହଉଛୁ ବୋଲଛେଁ ମୁଇଁ? କାଁ କଲି? ଚାବି ତ ଧରାଲି। ଚାବି ତ ଧରାଲି। ମୁନୁସ୍ ମାରି ଦେବୁ, ବୁଝଲୁ କି ନି? ହଁ, ହଁ, ଯାଅ। ଓ, ବାବୁ। କେନ୍ତି ବାଲୁ ଚାବି ଫିକି ଫିକି? ଇଟା ମୁଇଁ ଇଲେକ୍ସନ କାମ ଥି ଯାଉଛେଁ ବାପା। ଇଲେକ୍ସନ କାମରେ ଯାଉଛୁ କି ସିଲେକ୍ସନ କାମରେ ଯାଉଛୁ, ଅଲଗା କିଛି କାମରେ? ଇଲେକ୍ସନ କାମ, ଇଲେକ୍ସନ କାମ। ଇହାଛିନି ଇଲେକ୍ସନ ଚାଲୁଛେ କି ନି? ମତେ ଟିକେ ଡାଉଟ ଲାଗୁଛେ ରେ ବାବୁ। ଇଲେକ୍ସନ ଥି ତ ଏନ୍ତା ଇ ଚାବି ଫିକି ଫିକି କାଣା ମାଲ ମେଟେରିଆଲ ମିଲବା କେଁ? ହଁ, ହେଥିର୍ ଲାଗି ବାପା। ଆଚ୍ଛା, ଆଚ୍ଛା। କିନ୍ତୁ ମତେ ଟିକେ ଫେର୍ ବି ତ ତୋର ଉପରେ ସନ୍ଦେହ ଲାଗୁଛେ ରେ ବାବୁ। ଦୁସରା କିଛି ନାଇଁ ନ ତ? ତୁମେ ମତେ ନାଇଁ ଜାନି କାଁ ବାପା କହ ତ? ଯେ ଗଡ଼ବଡ଼ ସଡ଼ବଡ଼ ବୋଲସ। ଜାନିଛେଁ। ହଉ, ମୁଇଁ ଯାଉଛେଁ ବାପା, ଏଁ? ଯା, ଯା, ଯା। ହଁ, ତୁଇ ଯା, ମୁଇଁ ଯାଇକରି ତଦାରଖ କରୁଛେଁ, ତୁଇ କେଡ଼େ ଶୁଭ କାମ ଥି ଯାଉଛୁ ଆର୍ କାଣା କରୁଛୁ ଯେ। କାକି, ତମେ ଆମ୍ ଖାଉ ତ? କାଁ କରମି ଆମ୍ ନାଇଁ ଖାଏ ଯେ, ମୋର୍ ଜୀବନ ବି ତ ଇ ଆମ୍ ଲେଖେ ନା ମିଲ୍ ହେଇଗଲାନ। ସେଦି ମୋର୍ କାକା କେଡ଼େ କାରନାମା କଲାନ ଜାନଲ ନ? ସେଦି ମହାଭାରତ ସରିଗଲାନ, ତୁମେ କିଛି ନାଇଁ ଜାନି। କେନ୍ ମହାଭାରତ? ମୁଇଁ ଆଉ ନାଇଁ ଦେଖବାର୍ ମହାଭାରତର ସିରିଏଲ ଫିରିଏଲ ଯେ ଜାନମି। ହେ ଟିଭିଟା ନା କହେବା। କେନ୍ଟା ସେ? ମୋର୍ କାକାରଟା କହୁଛେଁ। ତୁମର୍ କାକାରଟା କାଏଁ ମହାଭାରତ? ସେ ଜିତୁର୍ କନିଆକେ ଧରିକରି ବୁଲୁଛେ ଯେ। ନାଇଁ ଜାନି। ଧରିକରି ବୁଲଉଛନ୍? ହଁ। କାଣା କହେମି ରେ ବୁଆ, ଇଟା ତ ମୁଇଁ ଜାନୁ ଜାନୁ ଦୁନିଆ ଜାନି ଗଲାନ। ହେଁ? ମୁଇଁ ଜାନିଥିଲେ ଏକଲା ଗୁଟେ ଦୁସରା କଥା। ଇମାନେ ଫେର୍ ଆସିର୍ କହିଲେନ କାଏଁଟା କହେସି ଯେ। ଯେ କେନୁ ଦେଖଲ ଯେ? ମୁଇଁ ହେ ପୋଷ୍ଟ ଅଫିସ ନ ଦେଖଲି। ହଁ ଗୋ, ହେଟା ଯାଉଥିବେ, କାଏଁ କାଏଁ କାମ୍ ଥି ଯାଉଥିବେ, ହେଟା ତ ଜାନିଛେଁ ଯେ। ଛାଡ଼, ତୁମେ ଫେର୍ ଗୁଟେ କହି ଯାଉଛ ମହାଭାରତ ପୁରା, ଏଟା ଦେଖ ତ ଯେ। ଯ, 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 ଯ। ହଁ, ସିନୁ। ଦେଖ, ସେ ତୁମରଟା ତୁମେ ଜାନବ, ମୁଇଁ ଯାଉଛେଁ। କାଏଁ ବୁଦ୍ଧି କର୍ମି ଲୋକଟାକେ ଯେ କିଏ ଜାନିଛି ରେ ବୁଆ। ଛି, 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 ଭଗବାନ, ଇ ମନୋଜଟା ମତେ କଥା ସୁନା କରିଦେଲେ ନା ପୁରା। ନାଇଁ କହେଲେ ନାଇଁ ଚଲେ, ରହ ହେ ମାଝି ନିକେ ଯାଏସି, ଆର୍ କହେମି ବନେ କରି। ହଁ, ହ୍ୟାଲୋ। କାଁ କରୁଛ ଗୋ? ଆରେ, ଆଜକେ ଛୁଟି ହେଲା ତ, ବେଲେ ମୁଇଁ ଘରକେ ଯାଉଛେଁ। ଆଉଛ ତମେ? ହଁ, ହଁ, ଶୁନ୍, ରନ୍ଧାବଢ଼ା ସବୁ କରିଥିବୁ। ହଁ, ରନ୍ଧାବଢ଼ା ତ ମୁଇଁ କରିଥିମି ଯେ। ସେ ଟିଙ୍କୁ ଯେନ୍ କହିଥିଲି ମୁଇଁ, ହଁ। ମାନେ ସବୁ ତୋର୍ ଖାନା ପିନା, ବଜାର ଫଜାର ସବୁ କରୁଛେ ଠିକ୍ ତ? ଟିଙ୍କୁ ଯେତେବେଲେ ଡାକଲେ ହେତେବେଲେ ଆଏସନ୍ ଆଉ ଯାଣା କଲେ ସବୁ ଆନି ଦେସନ୍। ମାନେ ବାହାରିଆ ଲୋକ୍ ବହୁତ କଥା କହେବେ, ଆମେ ଭଲ୍ ଥିଲେ ସବୁ ଭଲ୍ ହେ, ବୁଝଲୁ କାଁ? ହଁ, ହଁ। ଯେ ଯାଣା କହେବା ସେ କଥାକେ ଆମର୍ ଧରବାର୍ ନାଇଁ ନ। ମୁଇଁ ଯାଉଛେଁ। ଠିକ୍ ଅଛେ, ତମେ ଜଲଦି ଆସ। ସୁନା ବହୁ ଗୋ ମୋର, ମୁଇଁ ତୁମର୍ ସାନ ଦିଅର। ଏ ବହୁ! ହଁ। ଆସ, ଆସ, ଆସ। ହଁ। କାଁ ହେଲା ଗୋ? ତୁମେ ତ ମେସେଜ କରିଥିଲ ବହୁ, ଫୋନ କରିଥିଲ, ଆଏବ ବୋଲି, କେନକେ ଯିମା ବୋଲି। ଓ, ହେଟା କହୁଛ? ହଁ। ଯାଇଥିତା ଯେ, କାଣା କି ତମର ଦାଦା ଆସୁଛନ୍। ମୋର୍ ଦାଦା ଆଇ ଯାଉଛେ? ହଁ। ଓହୋ। ବେଲେ ଯିମା ନ, ପଛେ ଟିକେ ସେମାନଙ୍କୁ ଆସି ଦିଅ। ଆସ, ବସିଥିବ, ଆସ। ଭିତରେ ବହୁ ଗରମ ଲାଗବା, ଆନ, ଚଉକି ଚଉକା ଆନ, ବାହାରକେ ଆନ। ହଁ। ବସିଥିବ ନାଇଁ କେଁ? ହଁ। ଦାଦା ଆସୁ, ଆଉ ସାଙ୍ଗେ ମିଶି କରି ଯିମା। ହଁ। ଆଉ ଯଦି ମୁଇଁ ପଲେଇ ପୁରା ଯିମି, ଆଉ ଯଦି ସେ ମନୁଷଟା ପଲେଇ ଆସିବ ବେଲେ ଫେର୍ ନାଇଁ କେଁ? ହଁ। ହେଟା କହୁଛେଁ। ଯେ ବହୁ, ହଁ। ମତେ ଯଦି କହିଥିତ, ମୋର୍ ଦାଦାକେ ଧରି କରି ନା ପଲେଇ ଆଇଥିତି ମୁଇଁ। କହିଥିତି ଆନିଥିତ ଯେ, ତାକର୍ ଗାଡ଼ି ଥି ଆଉଛନ୍ କି ନି, ହେଥିର୍ ଲାଗି ବୋଲିକରି ନାଇଁ କହେଲି ତମକେ। ଓହୋ, ତାର୍ କାର୍ ଗାଡ଼ି ଥି ଆଉଛେ? ହଁ। ଏ ମା, ଏ ମା, ଆପଣ ତ ରହ ତ ଟିକେ, ଏନ୍ତା ଯିବ ନା, ଝୁଟେଇ କରି ଜୀବନ ପଲେଇ ଯିବା। ପଲେଇ, ପଲେଇ ଯାଅ ବାପା। ମୋର୍ ଜୀବନ ଯିବା କେ ତାର୍ ଜୀବନ ଯିବା ନି ଦେଖବ ତୁମେ, ବୁଝଲ ତ? ମୋର୍ ଜୀବନ ପୁରା ଜଲି ଯାଉଛି। ଏନ୍ତା କାମ ଧୀର ସ୍ଥିର ଭାବେ କଲେ ହେସି, ଏନ୍ତା ହରବର ହେଇଗଲେ ନା, ହରବର ହେଲେ ଆଣ୍ଠୁ ଫାଟେ ପରେ ଅଛେ ପରେ, ଆର୍ ତୁଇ ପଡ଼ିଗଲେ କାଣା ଫେର୍ ଦେଖି ଯାଇକରି ଦେଖବୁ ସେନୁ? ହେଁ? ଆର୍ କାଣା କରମି କହ, ମତେ ଏନ୍ତା ରାଗ ଲାଗୁଛେ କି ନି, ପୁରା ହେନ ନ କି ନି ଅଟକିମି, ଆର୍ ନାଇଁ ଅଟକେ କେନ୍ସି ନ, ବୁଝଲ ତ? ମତେ ନାଇଁ ଅଟକ ତୁମେ। ଇ କହେଲା ଯେ ଆସିକି ତୁଇ ସତ୍ କରୁଛୁ ଇଟା, ହେଁ? ଗାଁର୍ କେ କହେଲେ ଦେଖ, ଇ କହେଲା ଖାଲି ଅହଙ୍କାର ବି କହିଥିବା, ଆସିକି କହେଲା ସତ୍ କରୁଛୁ ଯେ ତ ତୁଇ। ବାପା, ତୁମର ପୁଅର କି ନି ଗଲତି କେ ତୁମେ ନାଇଁ ଲୁକ, ବୁଝଲ ତ? ମୋର୍ ପୁତୁରା କହେଲେ ବୋଲି କରି କାଣା ଯେ, ହେଁ? ଆଗରୁ ବି ଜାନିଥିଲି, ଲେକିନ୍ କନଫର୍ମ ନାଇଁ ହେଇଥାଇ। ହଉ ଯେ ଯାଉ, ଦେଖମା, କାଣା ହେଇଛେ, କାଣା ନାଇଁ, ଦେଖମା, ବୁଝା ସୁଝା କରମା, ତାପରେ ଯାଇକି ହେବା କେନ? ଚାଲ, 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 ଚାଲ। ଚାଲ, କହୁଛୁ ଯିମା, ଚାଲ। ବୁଝଲ ଟିଙ୍କୁ, ତମର ଦାଦା ନାଇଁ ନ ଯେ, ମୋର୍ ସବୁ ସୁବିଧା ଅସୁବିଧାରେ ତମେ ଠିଆ ହଉଛ, ଦେଖ ତ, ହେଁ? ନା ବର୍ଷା, ଖରା, ଶୀତ୍ କିଛି ନାଇଁ ଜାନବା, ସବୁବେଲେ ଆସୁଛ। ଯେ ଶୁନ ତ, ଏଥର ଦଶହରା ତମର ଦାଦା କୁ କହେମି ମୁଇଁ ନୂଆ ସାର୍ଟ ପ୍ୟାଣ୍ଟ ଶାଢ଼ୀ କିନିଦେବେ। ଖାଲି ସାର୍ଟ ପ୍ୟାଣ୍ଟ କିନିଦେବେ? ଆଉ କାଣା କହୁଛ? ଏ ବୁଆ ହୋ, ଏ ଶୁନ ତ ବହୁ, ହଁ। ଯେ ଜାଣା କହେଲେ କହୁ, ତୁମେ କାହାରିର୍ କଥା ନାଇଁ ଶୁନବ, ଆମର୍ ରିଲେସନ ଟା ଭଲ୍ ଥାଉ ଖାଲି, ବୁଝଲ? ରିଲେସନ ରେ? ହେଁ? ରିଲେସନ? ରିଲେସନ କାଣା ପାର୍ଟି ସେ, ହେଁ? ରିଲେସନ? କାଏଁ ରିଲେସନ ଯେ ମତେ କହ। କାଁ ହେଲା ରେ ମିଲି? ତୁଇ ଚୁପ୍ ଥା। କାଁ ହେଲା ରେ ମିଲି ପରେ, ହେଁ? ବହୁ ପାର୍ଟି ଛାଇଥାନା ଗୁଟେ ଦେଖାଇ ଯାଉଛେ। ଆର୍ ତୋତେ ତ ଛାଡ଼ା ନାଇଁ। ହଉ ବାବୁ, ଇଟା କାଣା ଚାଲିଛେ? ହେଁ? ଦେଖ ତ, ଗାଁ ଘରେ ତୁଇ ବିହା ଚୁରା ଲୋକ୍, ଆସିକରି ପରଘର ଘରେ ଭଲଗାଇ ବାବୁ କହେଲା ଯାଇକରି। ମୁଇଁ ତ ବି ଶକ୍ ନାଇଁ କରୁଥିଲି। ମା ବି ଠିକ୍ କହୁଥିଲା ଭିତରେ ଭିତରେ, ତାର୍ ମାନେ ବହୁତ କିଛି ହେଲାନ ବୋଲିକରି। ଭଲ୍ କଥା ନୁହେଁ ରେ ବାବୁ, ହେଁ? ଇଟା ଭଲ୍ କଥା ନୁହେଁ ସେ। ଲଜ୍ଜା ସରମ ବି ନାଇଁ ଲାଗବାର୍ ଦୁହେକୁ, ଦେଖ ତ, ହେଁ? ବିହା ଶାଦି ହେଇକରି ନୁ ଡିରା ଛଲା ଲେଖା ଖାଉଛନ୍। କାଁ ଥି ଲାଜ୍ ଲାଗବା କହ ତ? କାଁ କଲୁ ଆମେ? କାଁ ଥି ଲାଜ୍ ଲାଗବା? ହେଁ? କହେମି? କହ। ଶାନ୍ତି, ଏ କାଣା ଚାଲିଛେ? ପାଲା କାଁ? ଏତେ କିନ୍ ଲାଗା ହଉଛନ୍ ଯେ? କାଣା ଚାଲିଛେ? ପାଲା ନାଇଁ ଚାଲବା, ଦର ଚାଲୁଛେ ଏଠାନେ, ବୁଝଲ? ତୋର ଦୁନିଆ ନାଇଁ ବାବୁ, ଶାନ୍ତି ହେ ଖାଲି, ବୁଝଲୁ କି ନି? ଇ ଗାଁ ଯାକର ସେ ଅଶାନ୍ତି କରିଦେଲା ନ, ବୁଝଲୁ କି ନି? ଭଲସେ ପଚରା, କାଣା କହୁଛୁ। ଯେନ୍ ତମେ ଟିଙ୍କୁକେ ନାଇଁ କହିଥିଲ କାଏ, ମୁଇଁ ଘରୁ ଯାଉଛେଁ, ତୋର ବୋଉର ଧ୍ୟାନ ରଖବୁ, ସବୁ ସାମାନ ପତ୍ର ଟିକେ ଆନିଦେବୁ ବୋଲିକରି। ହଁ। ସେଥିର୍ କଥା ଇଟା କହୁଛନ୍, ବୁଝଲ? ଟିକେ ଭଲସେ ବୁଝ। ଆରେ ମୁଇଁ ନିଜେ କହିଥିଲି ଟିଙ୍କୁକେ ଯେ ତୋର ବହୁର ଟିକେ ଦେଖଭାଲ କରବୁ ବୋଲିକରି। ଆଏ, ବେଲେ ମୋର୍ ବର୍ କାଣା ତୁମର ଗୁଟି ହଲିଆ ପାଲଟିଛେ? ହେଁ? ତୁମେ ନାଇଁ ଯେ ତାପରେ ଯୁଗାଇ ଦେବ ଘରେ ତୁମର? ଆରେ କେନ୍ ଜମାନା ତୁମେ ଜିଉଛ? ଆରେ ବହୁ ଦିଅର ରିଶ୍ତା ଗୁଟେ ପବିତ୍ର ରିଶ୍ତା ଏ, ସେ ରିଶ୍ତାକେ ତୁମେ ବଦନାମ କରୁଛ। ହେଥିର୍ ଲାଗି ପବିତ୍ର ରିଶ୍ତା ବୋଲିକରି ଦିନକେ ରାତକେ ମୋର୍ ବର୍ ତୁମର ଘରେ ପଡ଼ିଛେ ନ ନାଇଁ କେଁ? ସବୁ ପୁରା କାମ କରି ଲାଗୁଛେ ନାଇଁ? ଆରେ, ଇ ବହୁ ଘରେ ନାଇଁ କେଁ ଏକଲା ମାର୍କେଟ ଯାଇ ନାଇଁ ପାରନ୍ ବୋଲିକିନି, ତାକୁ ବଜାର ଆଡୁ ନାଇଁ କେଁ କାଁ କାଁ ସାମାନ ସୁମନି ଘିନସନ୍ ଯେ ଆନି ଦେସି, ନେଇ କରି ଯାସି ଆର୍ ଆନସି। ତୁଇ ଚୁପ୍ ରହ, ବୁଝଲୁ ତ? ଗୋଡ଼ ହାତ ନାଇଁ ଚଲବାର୍ କିନି ତାର୍, ଯାଇ ନାଇଁ ପାରେ ଏକଲା। ଦେଖ ବାବା, ଶୁନ ତ, ଶୁନ ତ। ଯଦି ସେ କିଛି ଭୁଲ କରିଥିତା, ତ ମୋର୍ ସାମନେ ଠିଆ ହେଇ ପାରିଥିତା କେଁ ସେ? ଦେଖଲୁ ରେ, ସୋଚ୍ ସୋଚ୍ ମତେ ଶକ୍ କରସୁ କାଏଁ ଯେ, ଆଁ? ମତେ ଯାହା କହ ନା, ତମକୁ ଆର୍ ମତେ ବିଶ୍ୱାସ ନାଇଁ ଲାଗବାର୍ ଗୋ, ବୁଝଲ ତ? ହଁ ମା, ଠିକ୍ କହୁଛୁ। ଏନ୍ତା ଲୋକକେ କିଏ ବିଶ୍ୱାସ କରବା ବୋ? ହେଁ? ଇ ଦାଇଲ ଭିତରେ କଲା କିଛି ଅଛେ। ହଁ, ହଁ, ଦା, ପୁରା ଠିକ୍ କହୁଛ, ପୁରା ଦାଇଲ ହିଁ କଲା ଅଛେ। ଇନ୍ତା ଲୋକ୍ ନୁ ରହେବାଟା ବେଟର ନି କେଁ? ମୁଇଁ ଡିଭୋର୍ସ ନେଇଯିମି। ଚୁପ୍ ରହ! ତୁମେ ମାନେ ମୋର୍ ବିଷୟ ଥି କାଣା ଜାନିଛ? ଟିଙ୍କୁ, ରହିଯା। ନାଇଁ ଦାଦା, ସେ ଦିନ କାଣା ହେଇଥିଲା ଜାନିଛ? ଗୁଟେ ଗୁଟେ କରି ସବୁ କହେମି। ନାଇଁ ଟିଙ୍କୁ।